ସକାଲର ଟାଇମ୍ ଥିଲା, ମୁଇଁ ଉଠିକରି ଭିଡ଼ିଓ କରୁଥିଲି, ଆଉ ଏଇଟା ଶୁଇଥିଲେ ନ ସଭେ। ଆଉ 8 ବଜକେ ଆମକେ ଚେକ୍ ଆଉଟ୍ କରବାର୍ ଥିଲା, ତ ଆମେ ଉଠି ଯାଇଥିଲୁ ଗଧା ଗୁଧି କରବାର୍ ଲାଗି। ଫ୍ରେଶ୍ ହେଇକରି ବାହାରମୁ ଫେର୍ ଆମେ। ଏଟା ଦେଖ, ସଭେ ଗାଧି କରି ଫ୍ରେଶ୍ ହେଇଗଲେନ। ଏଇଟା ମୁଇଁ, ବାବୁ ସଭେ ରେଡ଼ି ହେଇଗଲୁନ। ଆଉ ଏଇଟା ଆମେ ଏଛେନ୍ ବାହାରମୁ। ଫେର୍ ଏଖେନ୍ ମୁଇଁ ଆଉ ହଜବେଣ୍ଡ ଯିମୁ, ଦର୍ଶନ କରମୁ ପୁରୀ ନେ। ଆଉ ବାବୁ, ତାର୍ କାକା, ତାର୍ ଦିଦି ଗୁରା ସଭେ ବିଚ୍ ନେ ଗଧା ଗୁଧି କରବେ। ଆଉ ଆମେ ଆସ୍ଲେ ଗାଧମୁ। ଦେଖୁଁ କେନ୍ତା ହଉଛେ ଯେ, ହେନ୍ତା ହିଁ ତ ପୁରା ମୌସମ ବାଦଲିଆ କରିଛେ, ବର୍ଷା ବୁର୍ଷି ହେବା ଲେଖେ ଲାଗୁଛେ। ତ ଚଲ, ମୁଇଁ ଦେଖଉଛେଁ ଆଗ୍କେ। ଆଉ ଇଟା ଆମର୍ ସାମାନ ସୁମନି ସବୁ ପ୍ୟାକିଂ କରି କରି ଇଟା ଆମେ ଲିଫ୍ଟ ନେ ପଲେଇ ଆସ୍ଲୁ। ତାରପରେ ଏଖେନ୍ ଆମେ ତଲକେ ଯିମୁ ଇଟା। ଆଉ ଇଟା ପହଞ୍ଚି ଗଲୁ। ଆଉ ଏଖେନ୍ ଆମର୍ ଗାଡ଼ି ପାର୍କିଂରେ ରଖିଛୁଁ। ତାରପରେ ଗାଡ଼ି ବହରେ କରି ଫେର୍ ଆମେ ଯିମୁ ପୁରୀ ମନ୍ଦିର। ତ ଚଲ, ମୁଇଁ ଦେଖଉଛେ ତମକୁ। ଆଉ ଇଟା ଆମେ ଆମର୍ ଗାଡ଼ି ନେବାର୍ ଲାଗି ପଲେଇ ଆସ୍ଲୁ। ଇନେ କାଣା କାଣା କରୁଛନ୍, ଗାଡ଼ି ନେମୁ ଯେ, ଆଉ ତାରପରେ ଆମେ ବାହାରମୁ। ଏଇଟା ସଭେ ସାଙ୍ଗେ ଯାଉଛୁଁ, ଆମକେ ହେନେ ଛାଡ଼ିଦେବେ ମନ୍ଦିର ପାଖେ, ଆଉ ପଲେଇ ଆସ୍ବେ ତାପରେ ଏମାନେ ବିଚ୍ ନେ ଗାଧବାର୍ ଲାଗି। ତାରପରେ ଇଟା ଆମକେ ଛାଡ଼ିଦେଲେ, ଆଉ ଇଟା ଯାଉଛନ୍ ବାବୁ, ଆଉ ଆମେ ଏଖେନ୍ ମନ୍ଦିର ଆଡ଼େ ଯିମୁ। ମୁଇଁ ଆଉ ହଜବେଣ୍ଡ ଯାଉଛୁଁ ଇଟା ଅଟୋ ଗୁଟେ ଥି ବସିକରି, କାଁ ହେଲା ଯେ କି ବହୁତ ଖରା ଦଉଥିଲା। ମନ୍ଦିରଟା ପାଖେ ଅଛେ, ଚାଲି କରି ବି ଗଲେ ପହଞ୍ଚି ଯିମୁ, ଲେକିନ୍ ଖରା ଦଉଥିଲା, ହେଲେ ଅଟୋ ଥି ଭାଗଲୁ ଇଟା। ଏଟା ଦେଖ, ଅଧା ବାଟେ ଉତରେଇ ଦେଲା ଅଟୋ ବାଲା ଆମକେ। ଏଟା ଆମେ ଚାଲି ଚାଲି ଯାଉଛୁଁ। ଏଇଟା ଦେଖ, ସାମ୍ନାରେ ମନ୍ଦିରଟା ଦିଶୁଛେ। ତ ସଭେ ଦର୍ଶନ କରି ପକ, ମୁଇଁ ଲାଇଭ୍ ଦେଖେଇ ଦଉଛେଁ ତମକେ ମାନକେ। ଆଉ ଇଟା ଦର୍ଶନ ସାରି କରି ଆମେ ବାହାରି ଗଲୁନ। ଭିତରେ ମୋବାଇଲ ଏଲାଉ ନି ଥିଲା, ତ ଆମେ ମୋବାଇଲ ବାହାରେ ରଖି ଦେଇଥିଲୁ। ଆଉ ତାରପରେ ଦେଖ, ବର୍ଷା ହଉଥିଲା ଆମେ ଭିତର ଗଲୁ ବେଲେ। ଆଉ ଗୋଟେ ଲାଲ ସିନ୍ଦୁର ଦେବ। ଲାଲ ସିନ୍ଦୁର ଦେଇଦିଅ। କେତେ ଟଙ୍କା? 100 ଟଙ୍କା ନା? ଆମେ ମନ୍ଦିର ଭିତର ଢୁକଲୁ ଆଉ ବର୍ଷା ହେଇଗଲା, ଆଉ ବହୁତ ମାନେ ପାଏନ୍ ପଡୁଥାଏ, ଟିକେ ଟିକେ ପଡୁଥାଏ, ଲେକିନ୍ ଭିଜି ଗଲୁ। ଆଉ ହେନେ ବେଶୀ ଟାଇମ୍ ନି ରହି, ଟିକେ ଫଟୋ ଭିଡ଼ିଓ କରଲି, ଆଉ ଆମେ ପଲେଇ ଆସ୍ଲୁ କିଛି କିଛି ଘିନବାର୍ ଲାଗି। ଆଉ ଚલો ତମକେ ଦେଖଉଛେଁ ଆମେ କାଣା କାଣା ଘିନୁଛୁଁ ଯେ। ଏଇଟା କେତେ ଟଙ୍କା? ଏଇଟା କେତେ ଟଙ୍କା? ବଡ଼ଟା ନେମା। ତିନିଟା ନେଇଯାଅ, 100 ଟଙ୍କା ଦେବ। 120, 150 ଟଙ୍କା, 100 ଟଙ୍କା ଦେବ। ତିନିଟା ନେଇଯାଅ, 100 ଟଙ୍କା। ଆଉ ଦେଖ, ବର୍ଷା ହଉଛେ, ଆଉ ଲୋକ୍ ଦେଖ କେତେ ଭିଡ଼। ଆଉ ପୁରୀ ମନ୍ଦିରର ଫେମସ୍ ଦେଖ ଖଜା ମିଠା, ବହୁତ ଭଲ୍ ଲାଗ୍ସି। ଆଉ ଏଇଟା ବି ଆମେ ଘିନମୁ। आप क्या बोलेंगे, थोड़ा सा रखिए, नाम। ପାଣି ଗୋଟେ। ଗୁଟେ ଦେବ ତ ପାଣି। ହଁ ଭାଇ। ତାରପରେ ଆମେ ଘିନି ଘୁନା ସାରଲୁ ଆଉ ଚାଲି ଚାଲି ଇଟା ଯାଉଛୁଁ। ଆଉ ଆସିଗଲୁ ଗୁଟେ ମନ୍ଦିର, ମାନେ ଗୁଟେ ଦୁକାନକେ, ଆଉ ସେ ଦୁକାନେ ବି ମାନେ ମତେ ଶଙ୍ଖା ଚୁଡ଼ି ଘିନବାର ଥିଲା। ଆଉ ଇନର ଦେଖ, ଭଗବାନ ମାନେ କେତେ ସୁନ୍ଦର ସୁନ୍ଦର ବନେଇ ଦେଇଛନ୍ ସଜେଇ ସଜେଇ। ଆଇନା ମୁଇଁ ଶଙ୍ଖା ଚୁଡ଼ି ଘିନଲି ମୋର୍ ଲାଗି। 500 ଟଙ୍କା ଆଜ୍ଞା। ସୁନ୍ଦରଗଡ଼ରେ କଣ, ଆମର ପୁରୀ କଣ? ପୁରୀରେ ଆଜ୍ଞା କେତେରେ ଦବ, କେତେରେ ଦବ? 700 ଟଙ୍କା ପଡ଼ିବ। ଯଦି ଏଇଟା ବଡ଼ଟେ, ଏଇ ସାଇଜ୍, ଆଉ ଅରିଜିନାଲ ଜିନିଷଟା ନେଉଛନ୍ତି, ପୁରା ଓଜନିଆ ମାଲ, ହାଲକା ନେଉନାହାନ୍ତି, କମ୍ ରେଟ୍ ଆସିବ, 100 ଟଙ୍କା। କ୍ୱାଲିଟି ଜିନିଷ ନେଉଛନ୍ତି ଆପଣ, ନୂଆ ଦୋକାନ, ଆପଣଙ୍କୁ ଠିକ୍ ରେଟ୍ ଆମେ କହିଛୁ, ଅଧିକା କହିନୁ। କ୍ୟାମେରାଟା ଅଛି। ତାରପରେ ଆଉ ଟିକେ ଆଗକେ ଆସ୍ଲୁ ଆଉ ଗୁଟେ ଇଟା ଦୁକାନେ ଅଟକିଲୁ। ଆଉ ଇନେ ମତେ ଇ ଫଟୋଟା ବହୁତ ଭଲ୍ ଲାଗ୍ସି, ଯେନ୍ ଦେଖ ଆଁଖ୍ ଦୁଇଟା ଅଛି ଜଗନ୍ନାଥ ଭଗବାନର। ମାନେ ମୁଇଁ ଯେନ୍ସି ଜାଗାଥି ବି ଦେଖ୍ସି, ମତେ ବହୁତ ମନ୍ ଲାଗ୍ସି ଫଟୋ ଘିନିକେ। ତ ମୁଇଁ ଆସିଥିଲୁ ପୁରୀକେ ବେଲି ପୁରୀ ଫଟୋଟା କହିଲି। ଆଉ ହେନେ ଦୁଇଟା ଫଟୋ ଘିନି ପକାଲୁ। ଆଉ ଏଇଟା ବର୍ଷା ହଉଥାଏ, ତ ଆମେ ଅଟୋ ବସ୍ଲୁ ଆଉ ଡାଇରେକ୍ଟ ପଲେଇ ଆସ୍ଲୁ ବିଚ୍ ଆଡ଼େ। ସଭେ ହିନେ ଥିଲେ ତ ଆମେ ଏନିକେ ପଲେଇ ଆସ୍ଲୁ। ବଡ଼େ ବଡ଼େଟା। ଗାଡ଼ି ଏଦି କେନ୍ତି ଥିବା? ଆଉ ଚଲ ମୁଇଁ ଦେଖଉଛେଁ ତମକେ ବିଚ୍। ତ ଦେଖ, ଇନେ ବର୍ଷା ହଉଥାଏ ଯେ ମାନେ ବେଶୀ ଲୋକ୍ ଗାଧୁ ନି ଥାଇ, ଲହଡ଼ା ମାନେ ବଡ଼େ ବଡ଼େଟା ଆସୁଥିଲା, ଗାଧୁଥିଲେ ଯେ କମ୍ ଗାଧୁଥିଲେ। ଆଉ ଆମର୍ ଗୁରା ଯାଇଥିଲେ ଗାଧି ସାରି କରି ସେଗୁରା ଶୌଚାଲୟ ଭାଗିଥିଲେ ସେନେ ଆଉ ଥରେ ଗାଧବାର୍ ଲାଗି। ସମୁଦ୍ରର ପାଏନ୍ ତ ଜାନିଛ, ବାଏଲ୍ ବାଏଲ୍ ପୁରା, ବେଲେ ସେନେ ଶୌଚାଲୟ ଭାଗିଥିଲେ ଗାଧିକେ। ତ ଆମେ ଦୁଇ ଜଣେ ଟାକିଥିଲୁ ଇନେ, ଆଉ ସାମାନ ଗୁରା ବି ଧରିଥିଲୁ ବେଲେ କେନେ ରଖମୁ ହଉଥିଲୁ। ତାରପରେ ଏଇଟା ଗୁଟେ ଦୁକାନେ କଥା ଲାଗଲୁ, ଆଉ ଇନେ ଦୁକାନ ଗୁଟେ ନେ ଇନେ ରଖିଦେମୁ ଏଖେନ୍, ଆଉ ଆମେ ହେଲେ ଟିକେ ଯିମୁ ବୁଲିକେ। ତାରପରେ ଏଇ ଦୁକାନେ ଆମେ ରଖିଦେଲୁ, ଦେଖି ଦଉଥ ତ ଟିକେ କହେଲୁ ଆଉ ରଖିଦେଇଛୁ। ଆଉ ଇଟା ଆମେ ଯାଉଛୁଁ ଦେଖ ବିଚ୍ ଆଡ଼େ, ଆଉ କେତେ ଭିଡ଼ ଅଛନ୍ ଦେଖି ପାରୁଥିବ। ଫଟୋ ଫୁଟା ବୁଲା କିନ୍ଦ୍ରା। ଏଇଟା ହଜବେଣ୍ଡ। ଟିକେ ଖେଲା ଖୁଲି ହେବା। ଆଉ ଅଟୋ। ଗଧା ଗୁଧି ନି ହୁଏନ। ତ ଚଲ, ଦେଖଉଛେଁ ମୁଇଁ ତମକେ ମାନକେ ବିଚ୍‌ର ଭିଉ ସାମ୍ନାଟା। କାଁ କାଁ କରୁଛନ୍, କେନ୍ତା ଖେଲୁଛନ୍, ନାଚୁଛନ୍, ଡେଗୁଛନ୍। କାହିଁ ଯାଉଛ? ଆସ, ଫଟୋ ଗୋଟେ ଉଠେଇ ଦିଅ। ଫଟୋ ଗୋଟେ ଉଠେଇ ଦିଅ। ଗାଧବ? ଏଇ ଦେଖ। ଭିଡ଼ିଓ କରୁଛି। କାଇଁ ନା ଭିଡ଼ିଓ କରୁଛି। କାଁ ଏଟା କରୁଛ? Blog channel. ଫଟୋ। ତାରପରେ ଟିକେ ଫଟୋ ଭିଡ଼ିଓ କଲୁଁ ଆଉ ଆମେ ଭି ଇନେ ଝାଲମୁଢ଼ି ଥିଲା ତ ଝାଲମୁଢ଼ି ଖାଏଲୁଁ। ଆଉ ଇନେ କୋଲା ଖାଏମୁ କହୁଥିଲୁଁ ଯେ ଟିକେ ଥଣ୍ଡା ଲାଗୁଥାଏ ବେଲେ ନି ଖାଉଁ କହେଲି ମୁଇଁ। ଆଉ ତାରନୁ ଝାଲମୁଢ଼ି ଖାଇତେଲ୍ ଖାଇତେଲ୍ ଆମେ ଫେର୍ ଗଲୁଁ ସେ ଦୁକାନକେ, ପଲେଇ ଆସ୍ଲୁଁ ଆଉ ଡାକିଥିଲୁଁ ସେନେ ବାବୁ ଆଉକେ। ଆଦେ ଝାଲମୁଢ଼ି ଭଲ୍ ବନଉଥିବା। ଆଉ ଇଟା ଆମେ ଆସିକରି ଟାକିଛୁଁ, ଆଉ ସେଗୁରା ଗାଧି ନିହା ସାରନ୍ ତ ନିହା ଆସନ୍ତନ। ପୁରା ଏନେ ବହୁତ ଟାଇମ୍ ଲଗେଇଦେଲେ, ଘଣ୍ଟେ 1.5 ଘଣ୍ଟା ଏନେ ପୁରା ଆମେ ଦୁଇ ଜଣେ ବର୍ଷାଥି ଟାକିଥାଉଁ ଭିଜି ଭିଜି ଦୁକାନ ବାହାରେ ଠିଆ ହେଇକରି। ବର୍ଷା ଦେଖ କେନ୍ତା ହଉଛେ। ତାରପରେ ଇଟା ଯ ଚାହା ଘିନି ଆନବ ପିମା କହେଲେ, ଆଉ ପଇସା ଦେଲେ ବେଲେ ମୁଇଁ ଇଟା ଚା ଦୁଇଟା ଘିନିକି ଆଇଲି। ଇନେ ସଭେ ଚା ପିଉଥିଲେ, ବର୍ଷା ହଉଥିଲା ବେଲେ ମୁଇଁ ଭି ଇ ମାଟିର କପ୍ ଦେଖଲି ଆଉ ଏଥି ଦିଅ ବଇଲିଆ ମାଙ୍ଗଲି, ତ ଘିନି କରି ନେବି, ପିଇମୁ ଆମେ ଦୁହି ଲୋକ। ଚା ଦୁଇଟା ଦିଅ। ସେଥି ଦେଲେ କେତେ ରେଟ୍? 15 ଟଙ୍କା। ଆଉ ଏଥି? 10। 10 ଟଙ୍କା ଦେବି? ଆଉ ଗୋଟେ। ଏଇଟା ମୁଇଁ ନେଇକରି ଯାଉଛେଁ ଦୁକାନ ବାହାରେ। ଏଟା ପାଇଁ ଟାକିଥିଲେ। ଏଇଟା ଆମେ ବର୍ଷା ଦେଖି ଦେଖି, ଲୋକ୍ ଦେଖି ଦେଖି, ଗାଡ଼ି ଦେଖି ଦେଖି ଚା ପିଇଲୁ। ଆଡ଼େ ତାର ପରେ ଆସିଗଲେ ଆଉ ଆମେ ଯଉଛୁଁ ଏଖେନ୍ ଆଗକେ। ତ ଚଲ, ମୁଇଁ ଦେଖଉଛେଁ ଆମେ କାହିଁ ଯଉଛୁଁ। ଇଟା ଆମେ ପୁରୀ ଛାଡ଼ି କରି ଭାଗୁଛୁଁ, ଏଖେନ୍ ଆମେ ଭୁବନେଶ୍ୱର ଆଡ଼େ ଯିମୁ। ତାରପରେ ଇ ରୁଦ୍ରାଣୀ ଢାବାନେ ଆମେ ଅଟକି ଗଲୁ। ଇନେ ଖାନା ଖୁନି ଖାଏମୁ ଆଉ ଆମର୍ ଜର୍ଣ୍ଣି ଆଗକେ ଷ୍ଟାର୍ଟ କରମୁ। ଆଉ ଇନେ ଅର୍ଡର ଦେଇଥିଲେ, ସଭେ ଅଲଗା ଅଲଗା ଖାଇଲୁ। ମୁଇଁ ମାଛ ଖାଇଲି, ତ କିଏ ଅଣ୍ଡା ଖାଇଲେ, ତ କିଏ ଅମଲେଟ୍ ଖାଇଲେ, ହେନ୍ତା ଖାଇଲୁ। ଆଉ ଭିଡ଼ିଓଟା ନିହା ସରେ ଆଉ ଆମେ କାହିଁ ଯାଉଛୁଁ, ଚଲ ମୁଇଁ ଆଗକେ ତମକେ ମାନକେ ଦେଖଉଛେଁ।